ଦେଖିପାରୁଥିବେ, ଇ ଜାଗାରେ ଗୁଟେ ମହିଳା ସଂକୀର୍ତ୍ତନ ଦଳ କୀର୍ତ୍ତନ ଚାଲିଛେ। ଆର୍ କୀର୍ତ୍ତନରେ ସେ କେନ୍ ପ୍ରକାରର ଗୀତ ଗାଉଛନ୍, କେନ୍ ପ୍ରକାରର ଅଙ୍ଗଭଙ୍ଗୀ କରିଛନ୍, ଆଉ କେନ୍ତା ସେ ଜାଗାରେ ଗୀତ ଗାଉଛନ୍, କେନ୍ତା କରୁଛନ୍ ଯେ ଆପଣମାନେ ଦେଖୁନ୍। ଇମାନେ କେନୁ ପାଉଛନ୍ ଏନ୍ତା ଏନ୍ତା ଲୋକକୁ ଆକର୍ଷିତ କରବାର୍ ଲାଗି କିମ୍ବା ଲୋକକୁ ବେଡ଼ା ବନାବାର୍ ଲାଗି, ଇନେ କେନୁ କେନୁ ଏନ୍ତା ଏନ୍ତା ସୁର୍ ଗୁଡ଼ାକ ସେମାନେ ପାଉଛନ୍ ଆଉ କୀର୍ତ୍ତନ କରୁଛନ୍। କୀର୍ତ୍ତନଟା ଗୁଟେ ହେଲା ଭକ୍ତି ଜିନିଷ୍ ଏ, ଭାବର୍ ଜିନିଷ୍ ଏ। ତାହାକେ ଯେନ୍ ଏନ୍ତା ଯେନ୍ କେକେଚା କରୁଛ, ଏନ୍ତା କେକେଚା ନି କର। କୀର୍ତ୍ତନରେ ଭଜନ, ଜଣାନ, ଗୁରୁବନ୍ଦନା, ଓଡ଼ିଶୀ, ଚମ୍ପୁ ଇଟା ଭଲ୍ ଲାଗ୍ସି। କିନ୍ତୁ ତମେ ଯେନ୍ ପଏସା ଲୋଭରେ ଯେନ୍ ଏନ୍ତା ଏନ୍ତା ଗୀତ ଗୁଡ଼ାକ ଯେନ୍ ଗାଉଛ, ଇଟା କୀର୍ତ୍ତନ ପ୍ରତି କାଣା ପଡ଼ୁଛେ କିମ୍ବା ସମାଜ ପ୍ରତି କାଣା ଇଟା, ସମାଜରେ ଇଟା କାଣା ତାର୍ ପ୍ରଭାବ ପଡ଼ୁଛେ, ଆପଣମାନେ ଜାନି ନି ପାରବାର୍। ଟିକେ ଭଲ୍ କରି ଟିକେ ଧ୍ୟାନ ଦଉନ୍। ଏନ୍ତା କୀର୍ତ୍ତନ କରୁଛ, ଇଟା ସମାଜ ପ୍ରତି, ଭବିଷ୍ୟତ ପ୍ରତି ଇଟା ଖରାପ ପ୍ରଭାବ ପଡ଼ୁଛେ। ଯେନ୍ଟା କି ଆମର ଗୁଟେ ନଦିଆ କୀର୍ତ୍ତନ ଥିଲା, ସେ କୀର୍ତ୍ତନଟା ବର୍ତ୍ତମାନ ହଜିଗଲାନ, ହଜବାର୍କେ ଲାଗିଛେ। କାଁ କରି ବଏଲେ ବର୍ତ୍ତମାନ ଏନ୍ତା ଏନ୍ତା କୀର୍ତ୍ତନ ଗୁଡ଼ାକ ଯେନ୍ ଗାଉଛନ୍, ପଏସା ଲୋଭରେ ଯେନ୍ ଏନ୍ତା ଏନ୍ତା କୀର୍ତ୍ତନ ଗୁଡ଼ାକ ଯେନ୍ ଗାଉଛ, ଇଟା ଖରାପ ହଉଛେ। ତ ଦେଖୁଥିବେ, ଇଟା ଗୁଟେ ମହିଳା ସଂକୀର୍ତ୍ତନ ଦଳର କୀର୍ତ୍ତନ ଚାଲିଛେ। ତ କୀର୍ତ୍ତନ ଚାଲଲା ବେଲକେ ଦେଖୁଥିବେ, ଗୁଟେ ପିଲାଟେ ଇ ଜାଗାରେ ଆସିକରି ସେ ଗୁଟେ ଗୁଟେ କରି, ଗୁଟେ ଗୁଟେ କରି କେନ୍ତା ପଏସା ଉଡ଼ଉଛେ ଦେଖୁନ୍। ଇଏ ଯେନ୍ ପଏସା ଯେନ୍ ଉଡ଼ଉଛେ, ଇଟା ଭାବୁଥିବେ ଇଟା ସେ ନିଜର ପଏସା ବୋଲିକି ଆପଣମାନେ ଭାବୁଥିବେ। ଇଟା ନିଜର ପଏସା ନୁହେଁ, ଇଟା ପାର୍ଟି ବାଲକୁ ପହେଲାରୁ ଇଟା ପିଲା ଗୁଟେକେ ସଜ୍ କରିଥିସନ୍, ଯେନ୍ଟା କି ପଏସା ଦେବାର୍ ଲାଗି, ଯେନ୍ଟା କି ବାକି ଲୋକମାନେ ଦେଖଲେ ଯେନ୍ଟା କି ଆକର୍ଷିତ ହେବେ, ଆଉ ସେମାନେ ଭି ଯାଇକରି କେନ୍ତା ପଏସା ମାରବେ, ସେଟା ଇଟା ପାର୍ଟି ବାଲକର ପ୍ଲାନ୍ ଥିସି। ଯେନ୍ଟା କି ଇ ଜାଗାରେ ଦେଖୁନ୍, ଗୁଟେ ମହିଳା ସଂକୀର୍ତ୍ତନ ଦଲ କେନ୍ତା ଗୁଟେ ପିଲାକେ ଆକର୍ଷିତ କରବାର୍ ଲାଗି ବୋଲି ବା ଗୁଟେ ପିଲା ଆସିକରି ପଏସା ମାରୁଛେ, ଯେନ୍ଟା କି ଲୋକମାନକୁ ବେଡ଼ା ବନାବାର୍ ଲାଗି କେନ୍ତା ପଏସା ମାରୁଛେ ଦେଖୁନ୍। ଆଉ ଏନ୍ତା ପ୍ରତ୍ୟେକ କୀର୍ତ୍ତନ ଦଲ ଏନ୍ତା କରୁଥିସନ୍, ଯେନ୍ଟା କି ଲୋକମାନକୁ ବେଡ଼ା ବନାବାର୍ ଲାଗି। ତ ହେନ୍ତା ହେଇ ପିଲାକେ ଦେଖୁନ୍, ଇ ଜାଗାରେ ଆଉ ଗୁଟେ ଭିଡିଓ ଅଛେ, ଯେନ୍ ଭିଡିଓରେ କି ଶ୍ରେୟା ମେହେରକେ କେନ୍ତା ସେଇ ପିଲା କେନ୍ତା ପଏସା ଦଉଛେ ଦେଖୁନ୍, ଭିଡିଓକେ ଟିକେ ଦେଖୁନ୍। କିମ୍ବା ତମର୍ନ ଯଦି ପଏସା ଯଦି ବେଶୀ ହଉଛେ ବେଲେ କେନ୍ସି ଅନାଥ ଆଶ୍ରମ ନିକେ ଯାଇକରି ସେ ପଏସାକେ ଦିଅ। ଏନ୍ତା କୀର୍ତ୍ତନ ନର୍ତ୍ତକୀ ଉପରେ ପଏସା ନି ଉଡ଼। କାଁ କରି ବଏଲେ ପଏସାର ମୂଲ୍ୟ, ଯାହାନ ପଏସା, ଯେ ପଏସାର ମୂଲ୍ୟ ବୁଝିଥିସି ସେ ହିଁ ଜାନିପାରସି। ଆଉ ତୁମେ ଇଟା କାଣା କରୁଛ? ଗୁଟେ ନର୍ତ୍ତକୀ ଉପରେ କେନ୍ତା ପଏସା ଉଡ଼ଉଛ ଯେ ଦେଖ। ଯଦି ଭିଡିଓ ଯଦି ଭଲ୍ ଲାଗିଥିବା, ଟିକେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ।